दिल दीवाना है रे सुना, ତୋର୍ ଲାଗି ଗାଉଛେ ଗାନା, ଜାନେ ଜାନା। ତ ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆମେ ଇ ପ୍ରକାରର ବ୍ଲାକ୍ ସ୍କ୍ରିନ୍ ଷ୍ଟାଟସ୍ ଭିଡ଼ିଓ ବନାବାକେ ଶିଖ୍ମା। ତ ଆଶା କରୁଛେଁ ଭିଡ଼ିଓଟା ସମସ୍ତଙ୍କୁ ଭଲ୍ ଲାଗିଥିବା। ଯେନ୍ମାନେ ଭିଡ଼ିଓ ବନାବାକେ ଚାହୁଁଛନ୍, ଭିଡ଼ିଓଟାକେ ସ୍କିପ୍ ନାଇଁ କରି ଲାଷ୍ଟ ତକ୍ ଦେଖୁନ୍। ଆଉ ହଁ ଭାଇମାନେ, ଭିଡ଼ିଓ ଆଗକେ ଦେଖବାର ଆଗନୁ ଆମର୍ ଚ୍ୟାନେଲ୍କେ ନୂଆ ଆସିଛନ୍ ବେଲେ ଭିଡ଼ିଓକେ ଗୁଟେ ଲାଇକ୍ କରିଦଉନ୍, ଆର୍ ତାର୍ ସାଙ୍ଗେ ସାଙ୍ଗେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଆର୍ ପାଖେ ଥିବାର ବେଲ୍ ଆଇକନ୍କେ ଦବେଇ ଦଉନ୍, କାଏଁ ଯେ କି ଆମେ ଯେତେବେଲେ ବି ନୂଆ ଭିଡ଼ିଓ ଛାଡ଼ମୁ, ସର୍ବପ୍ରଥମେ ଆପଣ ଦେଖିପାରବେ। ତ ଲେଟ୍ ନି କରୁଁ, ଆସ ଟ୍ୟୁଟୋରିଆଲ୍କେ ଷ୍ଟାର୍ଟ କରୁଁ। ପହେଲା ତ କାଇନ୍ ମାଷ୍ଟରକେ ଓପନ୍ କର୍ମା। ଓପନ୍ କରି ସାରିଲା ପରେ ତାପରେ ପ୍ଲସ୍ ବାଲା ଆଇକନ୍ କ୍ଲିକ୍ କର୍ମା। ତାପରେ ଆମେ 16 ବାଇ 9କେ ରିଟର୍ନକେ ନେଇଯିମା। ନେଇଗଲା ପରେ ମିଡ଼ିଆ ଆସିଗଲା, ମିଡ଼ିଆକେ ଯିମା। ମିଡ଼ିଆରୁ ଆମେ ବ୍ଲାକ୍ ସ୍କ୍ରିନ୍ ଏଡ଼୍ କର୍ମା। ବ୍ୟାକଗ୍ରାଉଣ୍ଡ ବ୍ଲାକ୍ ସ୍କ୍ରିନ୍ଟେ ଆମେ ଏଡ଼୍ କର୍ମା। ଏଟା ନେଇଗଲି 28 ସେକେଣ୍ଡ। ତାପରେ ଏନିକେ ଯିମା, ଆମେ ଗିଫ୍ଟେ ନେମା, ଲେୟର୍କେ ଯାଇକରି ମିଡ଼ିଆକେ ଯିମା। ତାପରେ ମୁଇଁ ଗିଫ୍ଟେ ଡାଉନଲୋଡ଼ କରି ଅଛେ, ଷ୍ଟାଟସ୍ ଗିଫ୍ଟେ। ତାପରେ ତାକେ ଭିଡ଼ିଓକେ ଆମେ ଅଡ଼ିଓ କରିଦେମା। ବ୍ରାଣ୍ଡିଂକେ ଯାଇକରି ମୁଇଁ ମଲ୍ଟିପ୍ଲାଏ କରିଦେମି। ତାପରେ ରାଇଟ୍କେ କ୍ଲିକ୍ କରିକରି ତାପରେ ଗୀତ୍ ଶୁନି ଶୁନି ଆମେ ଲିରିକ୍ସକେ ଲେଖ୍ମା। ଦେଖୁନ୍, ଇନେ ମୁଇଁ ଲେଖି ଦଉଛେଁ "दिल दीवाना है रे सुना"। ଲିରିକ୍ସକେ ଯାଇ ଟାଇଟଲ୍କେ ଗଲି। ଦେଖୁନ୍, ମୁଇଁ ଲେଖିଦେଲି "दिल दीवाना है रे सुना"। ତାପରେ ଫଣ୍ଟକେ ଯାଇକରି ଆମେ ଏଣ୍ଡ୍ରଏଡ଼ର ତଲଟାକେ ଧରି ଆନମା। ଆମର୍ ଯେନ୍ଟା ଅଛେ ଲୋରା ଭୋଲ୍ଟାଟିକ୍କେ କ୍ଲିକ୍ କର୍ମା, ଯେନ୍ଟା ଭଲ୍ ଲାଗ୍ବା ଆମକୁ। ଦେଖୁନ୍, ଲେଟର୍ଟା ଭଲ୍ ଲାଗୁଛେ। ତାପରେ ଆମେ ଗୀତ୍ର ସାଙ୍ଗେ ତାକେ ଲିରିକ୍ସକେ ରଖିଦେମା ସମାନ ହିସାବେ। ତାପରେ ଏନେ ଫେନ୍ ଶୁନିଦେମା ଟିକେ। ତାପରେ ଫେନ୍ ଲେୟର୍କେ ଯାଇକରି ଆମେ ଫେନ୍ ଟେକ୍ସଟ୍କେ ଯିମା, ଲେଖ୍ମା। ଯିମା, ଫଣ୍ଟକେ ଯାଇକରି ଫେନ୍ ଲୋରାକେ ଫେନ୍ ନେଇଯିମା। ଲୋରାକେ ନେଇକରି ଫେର୍ ଆମେ ତାକେ ଟିକେ ବଡ଼ କରିଦେମା। ତାର୍ ରାଇଟ୍କେ ଫେନ୍ କ୍ଲିକ୍ କରିଦେମା। ତାପରେ ଦେଖୁନ୍, ମ୍ୟୁଜିକ୍ ସାଙ୍ଗେ ସମାନ ହଉଛେ କି ଆମର୍ ଟେକ୍ସଟଟା, ଦେଖୁନ୍। ଠିକ୍ ଅଛେ। ତାପରେ ଫେନ୍ କଇଁଚି ଚିହ୍ନ ଯାଇକରି ଯେନ୍ଟା ଓହଲିଛେ ତାକେ ଆମେ trim to right of playhead ମାରିଦେମା, କଟିଯିବା। ତାପରେ ଫେର୍ ଟିକେ ଶୁନିଦେମା। ଫେନ୍ ଟେକ୍ସଟ୍କେ ଯିମା, ଫେର୍ ଲେଖ୍ମା। ଫେର୍ ଯାଇକରି ଫେର୍ ଫଣ୍ଟକେ ଯିମି, ଫଣ୍ଟରୁ ଫେର୍ ମୁଇଁ ଏଣ୍ଡ୍ରଏଡ଼୍ ତଲଟା ନେଇକରି ଫେର୍ ଲୋରାକେ କ୍ଲିକ୍ କରମି, 4 ନମ୍ବରଟାକେ। ଦେଖୁନ୍, ଫେର୍ ଏଟାକେ ବଡ଼ କରିଦେମା। ତାପରେ ରାଇଟ୍ କ୍ଲିକ୍ କର୍ମା, ତାର୍ ଫେର୍ ଗୀତ୍ର ସାଙ୍ଗେ ଫେର୍ ଏଟାକେ ସେଟ୍ କର୍ମା। ଦେଖୁନ୍, ଫେନ୍ କାଟିଦେଲି। ଯେନ୍ତି ବୁତୋ ଯେନ୍ତି ଆପଣ ବି କରବେ। ଗୀତ୍ର ସବୁ ଲେଖିଦେଲି ଲିରିକ୍ସକେ। ଦେଖୁନ୍, ଆପଣମାନେ ବି ଏନ୍ତା ଲେଖିଦେବେ ଲାଷ୍ଟ ତକ୍, ପୁରା ଗୀତ୍ର ଲାଷ୍ଟ ତକ୍ ଲେଖିଦେବେ। ଯେନ୍ଟା କି ଆମର ଏନ୍ତା ଗୁଟ୍ ଗୁଟ୍ କରି ମୁଇଁ ସବୁ ବତେଇଦେଲି ଆପଣଙ୍କୁ, ହେନ୍ତା ଲେଖିଦେବେ। ତାପରେ ଆମେ ଯିମା, ଲେୟର୍କେ ଯିମା, ଲେୟର୍କେ ଯାଇକରି ମିଡ଼ିଆକେ ଯିମା। ମିଡ଼ିଆରୁ କିଛି ଆମେ କଲର୍ ବାଲା ଫଟୋକେ କ୍ଲିକ୍ କର୍ମା। ଦେଖୁନ୍, ମୁଇଁ କଲର୍ ବାଲା ଫଟୋ ଗୁଟେ ଇନେ ଏଡ଼୍ କରୁଛେଁ। ଏଡ଼୍ କରି ତାର୍ ରୋଟେଟ୍ କରିଦେଉଛେଁ। ରୋଟେଟ୍ କରିକିରି ତାପରେ ଆମର୍ ଏଟାକେ ଫୁଲ୍ ସ୍କ୍ରିନ୍ କରିଦେମା। ଦେଖୁନ୍, ଫୁଲ୍ ସ୍କ୍ରିନ୍ କରିଦଉଛେଁ। ତାପରେ ଏଟାକେ ଆମର୍ ଭିଡ଼ିଓ ଲାଷ୍ଟ ତକ୍ ନେଇଯିମା। ଲାଷ୍ଟ ତକ୍ କଲା ପରେ ରାଇଟ୍କେ କ୍ଲିକ୍ କରିକିରି ଏଟାକେ ଆମେ ଆମର୍ ବ୍ଲେଣ୍ଡିଂକେ ଯାଇକିରି ଏଟାକେ ମଲ୍ଟିପ୍ଲାଏ କରିଦେମା। ଦେଖୁନ୍, ମଲ୍ଟିପ୍ଲାଏ କରିଦେଲା ପରେ ଆମର୍ ଯେନ୍ ଟେକ୍ସଟଟା ଲେଖିଥିଲା, ଯେନ୍ ଲେଟର୍ ଲେଖିଥିଲା ଓଡ଼ିଆ, ସବୁ କଲରିଂ ହେଇସାରିଲା ପରେ ଲେୟର୍‌କେ ଯିମା। ଆର୍ ଲେୟର୍‌ରୁ ଯାଇକରି ଇଫେକ୍ଟକେ ଯିମା। ଇଫେକ୍ଟକେ ଗଲା ପରେ ଇନେ ଦେଖୁନ୍, ଗେଟ୍ ମୋର୍ ବାହାରସି। ଆପଣ ବି ଗେଟ୍ ମୋର୍‌କେ ଯାଇକରି ଇନେ ସବୁ ଆମର୍ ଏନ୍ତା ଡାଉନଲୋଡ୍ କରିପାରବେ। ମୁଇଁ ଯେନ୍ଟା ଡାଉନଲୋଡ୍ କରିଛେଁ, କ୍ଲିକ୍ କରୁଛେଁ, ରନିଂ ବେଲ୍। ଏତେ କ୍ଲିକ୍ କଲେ ଆମର୍ ଡିଜାଇନ୍ ଟିକେ ବେହତରିନ୍ ହେବା। ଦେଖୁନ୍, ମୁଇଁ ଏଟାକେ ପୁରା ଲାଷ୍ଟ ତକ୍ ନେଇଯାଉଛେଁ, ଫୁଲ୍ କରିଦେମା। ଫୁଲ୍ କରିଦେମା ଆର୍ ଟିକେ ଆମର୍ ଯେନ୍ ଟେକ୍ସଟଟା ଟିକେ ଭଲ୍ ଲାଗ୍‌ବା। ତାପରେ ଏଟାକେ ବଡ଼୍ କରିଦେମା। ତାପରେ ଏଟାକେ କ୍ଲିକ୍ କରିକିରି ତାପରେ ମୁଇଁ ଇନେ ଆମର୍ ଗୀତ୍ର ଯେନ୍ ଲିରିକ୍ସଟା ଅଛେ, ସେ ଲିରିକ୍ସକେ ନେଇକିରି ଆମେ କଇଁଚି ଚିହ୍ନାକେ ଯାଇକିରି ଆମେ ସ୍ପ୍ଲିଟ୍ ଟୁ ପ୍ଲେହେଡ୍‌କେ କ୍ଲିକ୍ କର୍ମା, 3 ନମ୍ବର। ତାପରେ ଗୁଟେ କରିଦେଲି, 2 ନମ୍ବରଟା ବି ଏନ୍ତା କରିଦେମା। ଦେଖୁନ୍, କଇଁଚି ଚିହ୍ନାକେ ଯାଇକିରି ସ୍ପ୍ଲିଟ୍ ଟୁ ପ୍ଲେହେଡ୍‌କେ କ୍ଲିକ୍ କରିଦଉଛେଁ। 3 ନମ୍ବରଟା ବି କରିଦଉଛେଁ। ଦେଖୁନ୍, ଏନ୍ତିକିରି ସବୁ କିଛି କରବା ପଡ଼ବା ଆମକୁ। ଆପଣମାନେ ଏମିତି ସବୁ କିଛି କରିଦେବେ। କରିସାରିଲା ପରେ ମୁଇଁ ଇନେ ଗୁଟେ ଆମର୍ ଲାଇଟିଂ ବାଲା ଏଫେକ୍ଟ ନେମି। ମିଡ଼ିଆକେ ଯାଉଛେଁ, ଗୁଟେ ଲାଇଟିଂ ବାଲା ଏଫେକ୍ଟ ନେମି। ଆପଣ ବି ଇନେ ଏଡ଼୍ କରିପାରବେ। ଦେଖୁନ୍, ବ୍ଲାକ୍ ସ୍କ୍ରିନ୍‌ଟେ, ତାପରେ ଏତେ ଫୁଲ୍ ସ୍କ୍ରିନ୍ କରିଦଉଛେଁ। ତାପରେ ଏଫେକ୍ଟକେ ଯାଇକରି ଆମର୍ ମ୍ୟୁଟ୍ କରିଦେମା ଭଲ୍ୟୁମ୍‌ଟା। ତାପରେ ଏଟାକେ ଆମର୍ ବ୍ରାଣ୍ଡିଂକେ ଯାଇକରି ଆମେ ସ୍କ୍ରିନ୍ କରିଦେମା। ତାପରେ ରାଇଟ୍‌କେ କ୍ଲିକ୍ କରିଦେମା। ଲେୟର୍‌କେ ଯାଇକରି ଫେର୍ ମିଡ଼ିଆକେ ଯିମା, ଆର୍ ଇନେ ଗୁଟେ ବର୍ଡ଼ରଟେ ଲଗେଇଦେମା। ତାପରେ ଏଟାକେ ଫେର୍ ଫୁଲ୍ ସ୍କ୍ରିନ୍ କରିଦେମା। ଫୁଲ୍ ସ୍କ୍ରିନ୍ କରିସାରିଲା ପରେ ଟିକେ ବଢ଼େଇ ଦେମା। ବଢ଼େଇ ସାରିଲା ବାଦ ତାପରେ ଏଟାକେ ଆମେ ବ୍ରାଣ୍ଡିଂ ଯାଇକରି ସ୍କ୍ରିନ୍ କରିଦେମା। ଇ ସବୁ କଲା ପରେ ଫାଇନାଲି ଆମର୍ ଭିଡ଼ିଓଟା ବନିଗଲା। ଆଶା କରୁଛେଁ ସମସ୍ତଙ୍କୁ ଭିଡ଼ିଓ ଭଲ୍ ଲାଗିଥିବା। ଜୟ ମା ସମଲେଇ।